ମା ଲକ୍ଷ୍ମୀକେ କେତେ ସୁନ୍ଦର ସଜା ହେଇଛେ ନା? ଆମର୍ ଫ୍ଲାଟ୍ ସାଇଡ଼୍ରେ ତେଲେଙ୍ଗାନାର ଗୁଟେ ଫ୍ୟାମିଲି ରହେସନ୍, ତ ତାଙ୍କର୍ ଘରେ ଥିଲା ବରଲକ୍ଷ୍ମୀ ପୂଜା, ତ ସେମାନେ ମତେ ପୂଜାରେ ଇନଭାଇଟ୍ କରିଥିଲେ। ମା ଲକ୍ଷ୍ମୀକେ ଏତେ ସୁନ୍ଦର ସଜେଇଥିଲେ, ମୁଇଁ ଦେଖିକିନା ପୁରା ଖୁସ୍ ହେଇଗଲି। ଆଉ ଗୁଟେ ବହୁତ ପଜିଟିଭ୍ ଭାଇବ୍ ଆସୁଥିଲା ପୁରା ତାଙ୍କର୍ ଘରୁ। ବରଲକ୍ଷ୍ମୀ ପୂଜାଟା ଆମର୍ ଯେନ୍ତା ଲକ୍ଷ୍ମୀ ପୂଜା ହେସି ହେନ୍ତା ହିଁ ଏ, କିନ୍ତୁ ଇଟା ଶ୍ରାବଣ ମାସେ ଏମାନେ କରସନ୍। ଶ୍ରାବଣ ମାସର ପୂର୍ଣ୍ଣିମା ଯେନ୍ ରାକ୍ଷୀ ପୂର୍ଣ୍ଣିମା ପଡୁଛେ, ତାର୍ ପ୍ରିଭିୟସ୍ ଫ୍ରାଇଡେରେ କରସନ୍। ତାଙ୍କର୍ ସାଙ୍ଗେ ଆମେ କଥା ହେଇକିନା ଯେତ୍କି ଜାନିଛେଁ, ଆମର୍ ଯେନ୍ତା ଶ୍ରାବଣ ମାସଟା ପୂର୍ଣ୍ଣିମାରୁ ପୂର୍ଣ୍ଣିମାକେ କାଉଣ୍ଟ ହେସି ଆଉ ରାକ୍ଷୀ ପୂର୍ଣ୍ଣିମାରେ ସରସି, ଇମାନଙ୍କରଟା ଟିକେ ଅଲଗା ଏ। ତାଙ୍କରଟା ଅମାବାସ୍ୟାରେ ଷ୍ଟାର୍ଟ ହେସି ଆଉ ଅମାବାସ୍ୟାରେ ସରସି। ମାନେ ଆମର୍ନୁ 15 ଦିନ ପରେ ତାଙ୍କର ଶ୍ରାବଣ ଷ୍ଟାର୍ଟ ହେସି, 15 ଦିନ ପରେ ସରସି। ଆଉ ଇନ ତାଙ୍କର ଭୋଗ ଲଗେଇ ସାରିଥିଲେ ନ ଇଟା, ଆଉ ପୂଜା କରି ସାରିଥିଲେ ନ। ଆଉ ତାପରେ ଇମାନେ ପହଲା କାଁ କରସନ୍, ଛୋଟ୍ ଛୁଆ ଯେ ଥିବା, ଟୁକେଲ୍ ଛୁଆ, ସେତାକେ ପହଲା ପୂଜା କରସନ୍, ପୁରା ମୁଡ଼ିଆ ମାରିକିନା ପୂଜା କରସନ୍। ତାପରେ ଆମେ ତାଙ୍କର୍ ଘରକେ ଯେତ୍କି ଜଣ ଯାଇଥିଲୁ ଲେଡ଼ିଜ୍ ମାନେ, ସମସ୍ତଙ୍କୁ ସେମାନେ ଟିକା, କୁମକୁମ, ହଲ୍ଦି ଲଗାଲେ, ଫୁଲ୍ ଦେଲେ ଲଗାବାର୍ ଲାଗି, ଆଉ ଆମେ ବି ତାଙ୍କୁ ଲଗାଲୁ। ଅଲଗା ଗୁଟେ ଟ୍ରେଡ଼ିସନ୍ ଦେଖିକିନା ବହୁତ ବଢ଼ିଆ ଲାଗୁଥାଏ। ଆଉ ସମସ୍ତେ ଆମେ କଥାବାର୍ତ୍ତା ହେଇକିନା ଭଲ୍ ଟାଇମ୍ ସ୍ପେଣ୍ଡ ବି ଟିକେ କରିକିନା ଆସ୍ଲୁ, ଆଉ ଗୁଟେ ପଜିଟିଭ୍ ଭାଇବ୍ ବି ମିଲଲା ତାଙ୍କର୍ ଏତେ ସୁନ୍ଦର ପୂଜାରେ। ଆଉ ହାତେ ଗୁଟେ ଲାଲ୍ ସୂତା ସାଙ୍ଗେ ଆମ୍ ପତର୍ ଟିକେ ଟିକେ ବାନ୍ଧିକି ଇଟା ସମସ୍ତଙ୍କୁ ହାତେ ବାନ୍ଧିଲେ। ଆଉ ତାପରେ ତାଙ୍କର୍ ଯେନ୍ ଭୋଗ ଲଗେଇଥିଲେ ମହାପ୍ରଭୁନେ, ସେଟାକେ କେନ୍ତା କିନା ଦଉଥିଲେ ଯେ ଦେଖୁନ୍, ଏନ୍ତା କିନା ଧରବାର୍ ଲାଗି କହିଲେ, ଆଉ ସେଟାକେ ଘୁଡ଼େଇକିନା ରଖବାର୍ ଲାଗି କହିଲେ। ତ ସେ ଯେନ୍ତା ବତାଲେ ମୁଇଁ ହେନ୍ତା ଫଲୋ କଲି। ତାପରେ ଇଟା ଛୁଆମାନେ ବି ଯାହା ଥିଲେ ସମସ୍ତଙ୍କୁ ଟିକେ ଟିକେ ଟିକା ଲଗେଇଦେଲେ, ଆଉ ଛୁଆମାନଙ୍କୁ ବି ମହାପ୍ରଭୁନେ ମୁଡ଼ିଆ ମାରବାର୍ ଲାଗି କହେଲା। ଆମର୍ ଆଡ଼େ ଯେନ୍ତା ସୁଦଶା ବ୍ରତ ସବୁ ମ୍ୟାରିଡ୍ ଲେଡି ମାନେ ଘରର୍ ୱେଲବିଙ୍ଗ ଲାଗି, ହଜବେଣ୍ଡ ମାନଙ୍କର୍ ଲାଗି, ଫ୍ୟାମିଲିର ସବୁ ୱେଲବିଙ୍ଗ ଲାଗି ଯେନ୍ତା ପୂଜା କରସନ୍, ଇମାନଙ୍କର ବି ବରଲକ୍ଷ୍ମୀ ପୂଜାଟା ସେହି ପର୍ପୋଜରେ ହିଁ କରାହେସି। ଆଉ ଲାଷ୍ଟକେ ଭୋଗ ଖାଇକିନା ଆଇଲୁ ତାଙ୍କର୍ ଘରେ, ଆଉ ଭୋଗ ବି ବହୁତ ଟେଷ୍ଟି ଥିଲା, ଯେନ୍ଟା କି ବନେଇଥିଲେ ସେମାନେ ଲେମନ୍ ରାଇସ୍, କର୍ଡ ରାଇସ୍, ଗୁଡ୍ ରାଇସ୍, ବରା ଆଉ ଗୁଟେ ଷ୍ଟଫ୍ ପରାଠା। ଅଲଗା ଟ୍ରେଡ଼ିସନ୍ ଗୁଟେ ଏକ୍ସପିରିଏନ୍ସ କଲି, ତ ଆପଣମାନଙ୍କ ସାଙ୍ଗେ ବି ସେୟାର କରବାର୍କେ ମୁଇଁ ଭାବଲି।